ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ, ହ୍ୟାପି ଦୀପାବଲି। କେନ୍ତା ଅଛନ୍ ଆପଣ ସମସ୍ତେ ଆଉ ଦିୱାଲୀ କେନ୍ତା ମନାଉଛନ୍ ଯେ ପ୍ଲିଜ୍ କମେଣ୍ଟ କରବେ। ଆମେ ଭଲ୍ ଅଛୁ ଫ୍ରେଣ୍ଡସ୍। ଆଉ ଏଇଟା ଏବେ ଟାଇମ୍ ହଉଛେ 7:30, 7:45, 7:50 ଏନ୍ତା ହଉଛେ। ଆଉ ଏବେ ଏକା ମୁଇଁ ପୂଜା ପୂଜି ସରାଲି। ଦୀପାବଲି ଦିନ ବି ମୁଇଁ ଏକଲା ଅଛେ ଘରେ। କାଣା ଆଉ କରବି, ଜଗି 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 ଖୁବ୍ ଲେଟ୍ ହେଇଗଲା ନା। ଫିର୍ ମୁଇଁ ଦେଖିଥିଲି ଟାଇମ୍ ଯେ କିନି 8 କେତେ ତ ଖାଲି ମୁହୂର୍ତ୍ତ ଅଛି ନା, ତ ମୁଇଁ ଭାବଲି ପୂଜା କରିଦେସି ବୁଆ, ଆଉ ଦୀପ ଧୂପ ଜାଲି ଦେସି ଭାବଲି ଆଉ ଜଲେଇ ଦେଲି ମୁଇଁ। ମାନେ ନାଇଁ ଜାଣିଛନ୍ ତ ଆପଣମାନେ, ଆମ ଘରେ ମାର୍କେଟ ବସୁଛୁ, ମାର୍କେଟରେ ଯେନ୍ ଶାଗ୍ ସବଜି ବିକୁଛନ୍ ଯେ ହେନ ଯାଇଥିଲେ, ତ ଜଲ୍ଦି ଆସ୍ବ ବୋଲି କହେଲି, ବାକି ନାଇଁ ଆସ୍ବାର୍ ତା ସେମାନେ। ଆଉ ବାବୁ ବି କିନି ସନ୍ଧ୍ୟା ହେଲେ ପଲାଲା, ତାର୍ ନାନା ଆସିଥିଲେ କିନି, ଯେନ୍ ଲାଲସପଡ଼ାନ ରହସନ୍ ଯେ ସେମାନେ ଆସିଥିଲେ, ତ ତାକର୍ ସାଙ୍ଗେ ଯିବାର୍ ଲାଗି କାନ୍ଦଲା, ସେନକା ପଲାଲା, ନାଇଁ ଆସ୍ବାର୍ ତାଲି। ମାନେ ହିଆଡ଼ୁ ଆନିକରି ଆସ୍ବି କହେଲେ ଆଉ ଏତ୍କି ବେଲ୍ ତକ୍ ନାଇଁ ଆସ୍ବାର୍ ତାଲ୍। ତ ମୁଇଁ ଏକ୍ଲା ଅଛେଁ, ଏକ୍ଲା ଦିୱାଲୀ ମାନୁଛେଁ, ବେଲେ ଏକ୍ଲା ପୂଜା ପୂଜି କଲି ଆରୁ କିନି ଦୀପ ଧୂପ ଜଲେଇ ଦେଲି। ଭାବୁଥିଲି ସବୁ ଲୋକ୍ ମିଶିକରି ପୂଜା କରୁନ୍ ବୋଲିକରି ଜଗିଥିଲି ଟିକେ, ବାକି ନାଇଁ ଆସ୍ଲେ ସେମାନେ। ତ ମୁଇଁ ଆପଣମାନକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ ରଙ୍ଗୋଲି କେନ୍ତା ବନା ହେଇଛେ, ଆଉ ମୁଇଁ କେତେ କେନ୍ତା ସଜେଇଛେଁ ଯେ ଦୀପ। ମୁଇଁ ହେତ୍କି ଜାଦା କିଛି ଦୀପ ନାଇଁ ସଜାବାର୍ ନା, କାଏଁ ଯେ କି ଘର୍ ଆମର୍ ଟିକେ ଯେନ୍ ଲିଚୁ ମାନେ ବି ଅଛେ କିନି, ତ ଲିଚୁ ମାନକେ ଟାଇମ୍ ଏକା ନାଇଁ ମିଲଲା ସଜାବାର୍ ଲାଗି। ତ ଲିଚୁ ଲୁଚା ଡାଲିଥିଲେ ବଢ଼ିଆ ଲାଗିଥିତା, ମୁଇଁ ଭାବିଥିଲି। ଆମ ଘରେ ଲିଚୁ ଥାଇକରି ବି ଆମେ ସଜେଇ ନାଇଁ ପାରବାର୍, ପଡ଼ିଛେ ଘରେ। ଖୁବ୍ ଗରମ୍ ଲାଗୁଛେ ପୁରା। ତ ମୁଇଁ ଆପଣମାନକେ ବ୍ୟାକ୍ କ୍ୟାମେରା ଦେଖଉଛେଁ ହେଲା। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ଇଟା କିନି ମୋର୍ ଯେନ୍ ଦିଦି, ଇମାନଙ୍କର ଦିଦି, ବଡ଼୍ ଦିଦି ଆଇସିଥିଲେ, ଲାଲସପଡ଼ାରେ ଯେନ୍ ରହସନ୍ ଯେ, ସେମାନେ ଏନ୍ତା ବନେଇଦେଲେ ଯେ କିନି ଇଟା ମୁଇଁ ଖାଲି କଲର୍ ଡାଲିଛେ, ସେମାନେ ପୁରା ବନେଇଦେଲେ, କାଏଁ ଯେ କି ମତେ ରଙ୍ଗୋଲି ବନେଇ ନାଇଁ ଆସେ। ଆଉ ଇନ ଡାଲି ଦେଇଛେଁ ଦେଖୁନ୍, ଆଉ ଘର୍ ଦେଖଉଛେଁ ଦେଖୁନ୍, ଇମାନେ ଏବେ ଆସୁଛନ୍। ଏମାନେ ଇନ ରଖିଦିଅ। କ୍ୟାଁ କରୁଥିଲ ଗୋ ଏତ୍କି ବେଲ୍? ତୁମେ ଏତ୍କି କେତେ ବେଲେ ମତେ ଫୋନ୍ କଲ କି ସରଲା ନା, ମୁଇଁ ଆନି ଯାଉଛେ ବାବୁକେ ବୋଲିକରି? ତ ହେତ୍କି ବେଲ୍ ଲାଗ୍ସି ଲାଲସପଡ଼ାନୁ ଆନବା ଲାଗି? ଦୁକାନ ତ ବିକାଶ ସାଙ୍ଗେ ବନ୍ଦ କଲ ଦୁକାନ। ହଁ, ବିକାଶ ଆରେ କେତେବେଲେ ଗଲେ ଯେ ପଚରାବ? କେଁ କରୁଥିଲୁ ବାବୁ, ଏତ୍କି ବେଲ୍ ନାଇଁ ଆସ୍ତେ ଯେ? ତାର୍ ଲାଗି ବମ୍ ଆନି ଗଲି ପଦମପୁର। ଏ ଲଗେ ମିଲୁଛେ କେଁ? ପଦମପୁର କେ ବମ୍ ଆନି ଗଲା, ବିକାଶ ଯେ ଘିନଲା ଖରିଆର ତି। ଏ ବିକାଶ ଯେ ଘିନଲା ଖରିଆର ତି। ନୂଆ ଘରେ ଘିନିଥିଲେ, ମକେ ଆସିଲେ ଆର୍। କେନ୍ତା ସେ? କେନ୍ତା ସେ? କେନ୍ ହେଲା, ବନ୍ଧୁକ ଚଲାଲେ କେନ୍ ଅସୁବିଧା ହେବା ଯେ? ହଁ। ତ ଫ୍ରେଣ୍ଡ, ଏଟା ଯେନ୍ ଲାଲସପଡ଼ା ନନି ରହସନ୍ କେ ସେ ଦିଦି, ସେମାନେ ଆସ୍ଲେ ଆଉ ରଙ୍ଗୋଲି ବେଲେ ଖାଲି ଏନ୍ତା ବନେଇଦେଲେ ଯେ ମୁଇଁ ଏଟା ପୁରା କଲର୍ ଡାଲିଛେଁ, କାଏଁ ଯେ କି ମତେ ରଙ୍ଗୋଲି ବନେଇ ନାଇଁ ଆସେ। ଦେଖୁନ୍ କେତେ ସୁନ୍ଦର କରି ବନେଇଛନ୍ ପୁରା। ଗଲା ଥର ଭିଡ଼ିଓ ଦେଖିଛନ୍ ତ, ଗଲା ବର୍ଷ ତି କେତେ ବନେଇଥିଲି ଯେ ମୁଇଁ କେନ୍ତା ଦେଖି ଦେଖି। ଆଉ ଦେଖୁନ୍ ଏନ୍ତା ଭିତରେ ମୁଇଁ ଏନ୍ତା ଡାଲି ଦେଇଛେଁ ଦୀପ ମାନେ, ଇନ ଦୁଇଟା ସାଇଡ୍ ସାଇଡ୍ ନ ଦୁଇଟା ଡାଲି ଦେଇଛେଁ, ଆଉ ଭିତରେ ଏନ୍ତା ଡାଲି ଦେଇଛେଁ। ଘୁଚା ହୋ ଗୋ ଏଟା ଜରି। ମୁଇଁ ଯେ ଘୁଚେଇଛେ ସବୁ ସାମାନ ପତର ଦେଖା ହେଇଗଲି କରି। ଏ ମାମା, ଡ୍ରେସ୍ ତଲ୍ କର, ଡ୍ରେସ୍ ତଲ୍ କର। ଦେଖୁନ୍, ପୁରା ଏନ୍ତା ଡାଲିଛେଁ ଘରେ। କେନ୍ତା ଦିଶୁଛେ ଯେ ପ୍ଲିଜ୍ କମେଣ୍ଟ କରବେ। ପୂଜା କରମୁ? ଏତ୍କି ଲେଟ୍ ତି କାଏଁ ଯେ ଆସ୍ଲ? ଦାଦା ଘରେ ଥିଲ? ଆଉ ମୁଇଁ ଏକଲା ଥିଲି ଯେ ଇଲାରେ? ଇଆଡ଼େ ମୁଇଁ ଏକଲା ଥିଲି ଯେ? ଟିକା ଲଗେଇଲ? ହଁ। ବାବା ବି ଟିକା ଲଗେଇଲେ? କି ଲେଟ୍ ନ ଆସୁଛନ୍ ଆର୍ ଦେଖଲନ୍ ତ, ତାକର୍ ଏକ୍ସକ୍ୟୁଜ୍ କେତେ ଦେଲେ ଯେ ପୁରା। 350 ଟଙ୍କାର ଫୁଟକା ଆନିଛେଁ ବୋଲୁଛନ୍ ଆର୍। ଓ ମା ଦେବୀ, ଆରୁ କାଣା କାଣା ଆନିଛନ୍ ଦେଖସି। ଆରୁ ଏକଲା ଥିଲି ହେତ୍କି ବେଲ୍ ତକ୍, ତ ହେଥିର୍ଲାଗି ମୋକେ ଖୁସ୍ ଏକା ନାଇଁ ଲାଗବାର୍। ତ ଭାବିଥିଲି କିଛି ଅଲଗା। ଛାଡ଼, ହଁ ଚାଲ, ଜୟ ଶ୍ରୀ ରାମ କର୍ମୁ, ଚାଲ। ଦୁଇଟା ଖାଇବାଟାକେ ଧରଲା ଆର୍ ଖଉଛେ। ଗୁଟେ ରଖିଦେ ବୋଲେ ନାଇଁ ଖାଏମୁ ନା ବୋଲୁଛେ। ରଖିଦେମା ଗୁଟେ। ଫିର୍ ଗନ୍ଧ ହେଲୁ। କେନ୍ତା ଦିଶୁଛେ ଦେଖୁନ୍, ମୁଇଁ ରେଡି ଫେଡି ହେଲି, ଆର୍ ସେ ମୋର୍ ଛୁଆ ଯେ ହେ ସାଙ୍ଗେ ଅଛେ, କେଁ କରବି? ଇ ଦି ଛିରି ଛିରି ଜଲ୍ଲା ବାବୁର, ଭାଗି ଆସୁଛେ। ଡର ମାରି ଭାଗି ଆସୁଛେ। ଜଲା ମା, ଜଲା। ବାବୁକେ ଧରା ହବ। ଜଲି ଯାସି, ହାଁ? ଯା ଜଲାବ ବାବା, ଯା ଜଲାବ। ହାଁ? ବମ୍ ଫଟା ହବ। ଏ ଗୁଆ, ବମ୍ ଫଟା ହ। ହେଁ? ଖୁବ୍ ଲେଟ୍ କେନ୍ତା ଲାଗୁଛେ ଏଇଟା? ହେ। ଯା ରେ ଫଟକାବୁ ଯା। ଯା ଜଲାବୁ ବାପା। ହେଁ? କେଁ ବଏଲ? ଜଲି ଯାସି। ଇବେ ଛୁନ୍ଦ୍ରି କଥା ଟିକେ ଜାନଛି ରେ ମୋ ଛୁଆ। କେନ୍ଟା ଗୋ ଏଇଟା? ହେଲୋ, ହେଲୋ, ଇନ ମଝିକେ ଆନ, ମଝିକେ। ଏଦେ, ଇନ। ଇନ ଆନ ରଖବ, ହେନ ନେବେ, ଏ ବାବୁ, ଘୁଷରେ ମା। ଇଏ। ଦେଖ ରେ ବାପା, ଇଏ। ଦେଖିଲୁ? ସୁନ୍ଦର ଦିଶଲା। ଏ, ଇ ଲଗେ ନାଇଁ ଫୁଟା, ହେ ଲଗେ ଯାଅ। ବମ୍ ଇ ଲଗେ ନାଇଁ ଫୁଟା। କେନ ବମ୍ ଫାଟଲା ମା? ଆର୍ ଗୁଟେ ଫୁଲଝଡ଼ି ଏଦେ ସୁନ୍ଦର ଦିଶବା। ଏଇଟା କେନ୍ତାଟା ଏ? ରକେଟ୍ ପରା। ହେନ୍ତାଟା ଏ ନା, ସମାନଟା ଏ ନା? କେନ୍ଟା ଜଲୁଛେ ଗୋ? ଇଏ। ଅଟକ, ଏଇଟା ଜଲାମୁ ରେ ମା, ସୁନ୍ଦର ଦିଶୁଛି। ଖୁବ୍ ଲେଟ୍ ଲାଗୁଛେ ଗୋ। ଏତେ ଟାଇମ୍ କେନ୍ତା ଲାଗୁଛେ? ଏଟା ଜଲୁ ଜଲୁ ଏଟା ସରିଯିବା। ଏଟା ଜଲବାର୍ ନି ତ। ଆର୍ ଗୁଟେ ଅଛି, ହେଟା ଆନ, ଲମ୍ବାଟା। ଏଟା ନି ଜଲବା କେନ୍ତା? ଲମ୍ବାଟା ଅଛି, ହେଟା ଆନ। ହେଟା ଭଲ୍ ଜଲସି କେଁ? ଏଟା କଲର୍ ବି ଅଲଗା ଦିଶୁଛେ ଦେଖ ନା, ରେଡ୍ ରେଡ୍ ଦିଶୁଛେ। ଏ ମା, ଧର, ଧର। ଛି, ଛି, ଛି। ଫଟୋ ଉପରେ ପଡ଼ିଛି, କେନ୍ତା ହେବା କେଁ? କିଛି ନୁହେଁ। ସାଇଡ୍ ପୁରା ପଡ଼ିଲେ। ଏଟା କେତେ ସରବା? ଡର। ଦୂରକେ ଟିକେ ନିଅ ଗୋ। ବାହାରେ ଥିଲା ଲୋକ, ଆମେ ଭିତରକେ ଆଉଛୁ। ବାବୁ ଗୁସ୍ସା ହେଇଯାଉଛି, ଚିଲ୍ଲେଇ ଦଉଛି ପୁରା। ଏ ମା, କେନ୍ତା ଲାଗଲା? ଏ, ଦୂରେ ଟିକେ କରନି ଗୋ, କୁହା। ଦୂରକେ ଟିକେ ନିଅ। ବୋଲେ ମୁଇଁ ଘିଚି ନଉଛେ। କେନ୍ତି କି ଯିମୁ? ବମ୍ ଫାଟବା। ହଁ, ହଁ, ଶାଢ଼ୀ ଖୁଲିଯିବା ମା, ଖୁଲିଯିବା। ଏ ଦେ, ଏ ଦେ, ବାପା ଖୁବ୍ ଦୂରେ ଅଛନ୍। ଆ, ଦେଖେଇ ଦେମୁ, ଆ, ଦେଖେଇ ଦେମୁ। ଏ ତମର ବନ୍ଧୁକ ବି ଅଛି ଯେ, ବନ୍ଧୁକ ନି ଚଲା ହୋ କି? ଆସ ବୁଆ, ଇଆଡ଼େ ଆସ। ଡରରେ ମାରେ ତାର ଖେବାରଟା କୋଉଠି ସବ୍ ଫିକି ଦି ଘର ହାଜିର। ଏ ବାପା। ତ ଫ୍ରେଣ୍ଡସ୍, ଆଉ ବେଶୀ ମଜା ଲାଗିଥିତା ଯଦି ଆମ ଘରେ ପୁରା ଫ୍ୟାମିଲି ଘରେ ରହିଥିତେ ବେଲେ। ମୋର୍ ଶାଶ୍ ଶ୍ୱଶୁର୍ ନେଇ ଅନ୍, ଫିର୍ ଇମାନଙ୍କର ବଡ଼ଦାଦା ନେଇ ଅନ୍, ଅଂଶ ବି ଥିଲେ ସାଙ୍ଗେ ଖୁବ୍ ଭଲ୍ ଲାଗିଥିତା। କାଏଁ କର୍ମୁ ଆରୁ, ଖାଲି ଆମେ ତିନ୍ ଜଣ ଅଛୁଁ, ଭଲ୍ ନାଇଁ ଲାଗବାର୍। ତିହାର୍ ଯେନ୍ତା ନାଇଁ ଲାଗେ, ଲୋକ୍ ଖୁବ୍ ବେଲେ ଘରର୍ ପରିବାର୍ ନାଇଁ ଥିଲେ ତିହାର୍ ଯେନ୍ତା ଏକା ନାଇଁ ଲାଗେ। ମୁଇଁ ତ ବେଲେ ଯଦି ଆଜି ସବୁ ଲୋକ୍ ରହିଥିତେ ବେଲେ କିଛି ବନେଇଥିତୁଁ ଭଲ୍ ଜିନିଷ୍ ଗୁଟେ। ବେଲେ ଘରେ ସବୁ ଲୋକ୍ ଥିଲେ ଏକା କିଛି ସ୍ପେଶାଲ୍ ବନାବା ଲାଗି ଭଲ୍ ଲାଗ୍ସି, ଆର୍ ନାଇଁ ତ ଭଲ୍ ଏକା ନାଇଁ ଲାଗେ। ତ ହେଥିର୍ ଲାଗି ମୁଇଁ ବନାଲି, ବାକି ଯେନ୍ ସାବୁଦାନାର ବଡ଼ା ନି କହେସନ୍ କେଁ, ହେଟା ଖାଲି ବନାଲି, ଆଉ କିଛି ବି ନାଇଁ ବନେଇ। ଆରୁ କାଣା ହେଲେ ବନାବି, ଖାଏବାର୍ ଲୋକ୍ ତ ନାଇଁ ନା ବେଲେ ବନେଇ ଲାଭ୍ ବି ନାଇଁ ନା, ହେଥିର୍ ଲାଗି ନାଇଁ ବନେଇ ନା ମୁଇଁ। ତ ଫ୍ରେଣ୍ଡସ୍, ଆପଣମାନେ କେନ୍ତି ମାନୁଛନ୍, ଏକଲା ମାନୁଛନ୍ କି ଫ୍ୟାମିଲି ସାଙ୍ଗେ ମାନୁଛନ୍ ଯେ, ପ୍ଲିଜ୍ କମେଣ୍ଟ କରବେ। ଆମେ ତ ବେଶୀ ଏକଲା ଅଛୁଁ, ପୁରା ତିନ୍ ଜଣ ଖାଲି ଅଛୁଁ। ଯେନ୍ତା ତେନ୍ତା ତିହାର୍ ଏ ବୋଲିକରି ମାନି ଦଉଛୁଁ, ନାଇଁ ମାନଲେ ବି ନାଇଁ ହୁଏ, ନାଇଁ କି ନି? ସବକର୍ ଘରେ ଦିଆ ଜଲୁଥିବା, ସବକର୍ ଘରେ ଏଟା କରୁଥିବେ, ଆର୍ ଆମେ ଚୁପଚାପ୍ ଥିମୁ ବୋଲେ ବି ଟିକେ ଭଲ୍ ନାଇଁ ଲାଗେ। ପୂଜା ପାଠ୍ ଟିକେ ନାଇଁ କଲେ ବି ଭଲ୍ ନାଇଁ ଲାଗେ, ନାଇଁ କି ନି? ହେଥିର୍ ଲାଗି କରିଦେଲୁଁ। ତ ପ୍ଲିଜ୍ ଫ୍ରେଣ୍ଡ, ଆପଣମାନକେ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ please like, share and subscribe କରବାଟା ନାଇଁ ଭୁଲବେ। କେହି ବି ଯଦି ନୂଆ ଅଛନ୍ ମୋ ଚ୍ୟାନେଲ୍ରେ ବେଲେ ପ୍ଲିଜ୍ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ସାଇଡ୍ ବେଲ୍ ଆଇକନ୍ ବି ଦବାବେ। ବୁଆ, ଯେତ୍କି ଫୁଟୁଛେ ଫୁଟକା। ବାଏ ଫ୍ରେଣ୍ଡ, ଜୟ ମା ସମଲେଇ।